ଇ ମା, ମୋର୍ ଡାକ ଶୁନଲେ କାଁ ବୋଲୁଛେ? ବା, ତମର ତ ଫିକି ଫିକି ହଉଛେ ରେ ମା, ପଛାଡ଼ଟା। ହେନ୍ତା କାଏଁ? ମା। ବେଲେ ଶୁନବେ। ମା। ଭିରକି ଯାଉଛନ୍। କାଁ ହେଲା ଯେ? ତମର ହେଟା ଦେଖିକିରି। ବୋଇଲେ ହେଟା ବେଲେ? କଲିଆ ଜାମ୍ ଦିଶୁଛେ ମା। ବେଲେ ମା ଟା ବି ତ ଏନ୍ତାଟା ଅଛେ। ଆର୍ ମା ଯଦି ଭିରକି ଯାଉଛନ୍, ମୋର୍ ଡାକ ଶୁନବା କେ। ତମର ଆଗାଡ଼େ ଦେଖଲେ ଯେନ୍ତା, ଆର୍ ପଛାଡ଼େ ଦେଖଲେ ହେନ୍ତା। ସତେ? ଘାଣ୍ଟିକିରି ତଲେ ପକେ। ହଁ। କଲେ କଲେ ଧୀରେ ସୁସ୍ଥେ ମନ ପଛା କରିକି ଡାକ ଦିଅ, ଶୁନବେ। କାହାକେ? ମାକେ। ବେଲେ ଇ ମାକେ ମନ ପରଛା କରି ଯାଇକିରି ଶୁନବେ। ହୟ ରେ ମା। ଧୀରେ ଧୀରେ ଡାକ ଦେଲେ ଯାଇକିରି ଶୁନବେ। ହୟ। ଆର୍ ଜୋର ସେ ଡାକ ଦେଲେ? ଭିରକିକିରି ପଲାବେ। ହେନ୍ତା କାଏଁ? ଜୁମରା ଲାଗୁଥିବା, ଠିକ ଟାଇମ ହେଲାନ। ହଏ ଗୋ। ଯେ ମା ବୁକୋ। ଇ ମାକେ ପରଛା କରି ଡାକ ଦେମା। ହଁ। ଇ ମା ବୁକ ବୋଇଲେ ମାକେ ତାର ନା ଧରି କରି ଡାକ ଦେମା। ହୟ, ହୟ, ହୟ। ନାହେଲେ କେନ୍ କେନ୍ ମା ପଲେଇ ଆଇବେ ରାତି। କହୁଛ, ହରେ ମା, କେତନେ କେତେ ମା ଅଛନ୍, କାଁ କଲେ, କଲେ। କାଁ କରୁଛୁ, ସବେ ପଲେଇ ଆଇଲେ। ନେ, ବା ନାଇଁ ଆସନ୍, ମା ଆଇବେ। ହେନ୍ତା କାଏଁ? ଦେଖିଦେଲି ନା ଗୁଟେ ଇ। ହଏ ଗୋ ମା, ମା ବୋଲି ଡାକୁଛେ ମା ଗୋ। ହି ମୋର୍ ମା ଗୋ। ଡାକି ଲାଗନ ଯେ ଗୋ। ହେ ତୁଇ ନାଇଁ ପାରୁଛୁ କା ସୁନି ମା। ହେ ତୁଇ ନାଇଁ ପାରୁଛୁ କା ସୁନି। ବାବୁ ରାସ। ଇ ବାବୁ, ଇ ତୋର ଗୁଡ଼ିଆ ଘେ ଗୋ ମା, ଇ ତୋର ଗୁଡ଼ିଆ ଘେ ଗୋ ମା। ଇଏ ଆଜି ଡାକି ଡାକି, ମୁଇଁ ଡାକି ଡାକି, ମା ଗୋ ଡାକି ଡାକି ମରି ଯିମି। ଏ ମା, ନାଇଁ କାନ୍ଦ, ରସ ବାହାରି ପଡୁଛେ ତଲେ। ଏ ମା, ଉର୍ମାଲ ନେବୁ, ପୁସି ହେବୁ ବୁଦା। ନାଇଁ, ଅଛେ। ଅଛେ? ନେ ନା, ଏ ମାମୁଁ। ମୋଟା ସମ୍ବଲପୁରୀଟା ଉର୍ମାଲ ଅଛେ। ଇ ମା ଯଦି ଆଜି ନାଇଁ ଶୁନବେ, ହଁ, ବେଲେ ଇ ଗାଁ ଲୋକକେ ନିନ୍ଦା ହେଇଯିବା। କିଛି ନାଇଁ ହେ, ମୋର୍ ଡନ୍ ଦାଦାକେ ନେଇଯିବ। ସତେ କା? ସେମାନେ ସବୁ ଦେଖିଛନ୍। କାଣା ଦେଖିଛନ୍? ଭିତର ବାହାର ପରଛା କ୍ଲିୟର କରିଦେବେ। ସତେ? ନା ଗୋ, ତୋର ମୁହଁ ପାଖେ ବେଲେ ତୋର ଥୁତନା ପାଖେ ହଉଛେ। କାଁ କରବୁ ରେ ମା, ମୋର୍ ଥୁତନା ପାଖେ, ମୋର୍ ଥୁତନା ପାଖେ, ଗେରବି ପାଖେ। ସତେ କାଁ? ଇ ମାମୁଁ। ହଏ ଗୋ ମା, ମା ବୋଲି ଡାକୁଛେ ମା ଗୋ। ମୋର୍ ମା ଗୋ ମା, ମୋର୍ ମା, ମୋର୍ ମା, ମୋର୍ ମା। ମା ବୋଲି ଡାକୁଛେ ମା ଗୋ। ମା, ମା ବୋଲି ଡାକୁଛେ ମା ଗୋ। ହେ ତୁଇ ନାଇଁ ପାରୁଛୁ କା ସୁନି, ତୁଇ ନାଇଁ ପାରୁଛୁ କା ସୁନି, ତୁଇ ନାଇଁ ପାରୁଛୁ କା। କାଁ ହଉଛ ରେ? ଗିରବି ହେଇଗଲା। ତୋର କନିଆ ନୁ ସୁସେ ନାଇଁ ହେ ତୁ। ତତେ। ବାଗର ମେଲା ଖାଉ। ଇ ମା ମୋର୍ ନାଇଁ ପାରୁଛୁ କା ସୁନି। ମତେ ହେନ୍ତା ଲାଗଲା, ମୋର୍ ଟାକା ଭଲିଆ ଲାଗଲା। ହେନ୍ତା କାଏଁ? ଇ ତୋର ଗୁଡ଼ିଆ ଘେ ଗୋ ମା ଡାକି ଡାକି, ଡାକି ଡାକି, ମୁଇଁ ଡାକି ଡାକି ମରି ଯିମି। ଇ ତୋର ଗୁଡ଼ିଆ ଘେ, ତୋର ଗୁଡ଼ିଆ ଘେ, ତୋର ଗୁଡ଼ିଆ ଘେ ଗୋ ମୁଇଁ ଡାକି ଡାକି, ଡାକି ଡାକି ମା ମୁଇଁ ଡାକି ଡାକି ମରି ଯିମି। ଇ ମାମୁଁ। ଆଜ୍ କାଁ ହଉଛେ ମୁଇଁ ବି ନି ଜାନବା। କାଁ ତେ ନି ହଲା ପରେ ମା, ଶୁଇଲୁ, ଶୁଇଲୁ ଆର୍ ଆଉ ଝିନକା। ନିହାତି। ଆମର୍ କାନ ଦୁଃଖ ନା ହଏ। ଇ ମାମୁଁ, ହଏ ଗୋ ମାତା ସିନା ଜାନେ ପୁତ୍ରର ବେଦନା। କାହାକେ ନାହିଁ ଜନା। ଇ କଞ୍ଚା ଖରା ଶୁଇ ଶୁଖା କରେ ଗୋ ମୋର୍ ମା, ମତେ ଶୁଆଇଥିଲୁ ଗୋ ମା। ତୁକା କରେ ଗୋ ମାମା, ସେ ଶୁଆଇଥିଲୁ ଗୋ ମା। ତୁଇ ନି କଲେ ସାହ କିଏ କରବା? ତୁଇ ନି କଲେ ସାହ କିଏ କରବା? ତୁଇ ନି କଲେ ସାହ କିଏ କରବା? ଇ ମା ମୋ, ଇ ମା ଯଦି ସାହା ନାଇଁ ହେବା, ହେନ୍ତା କା ବୋଇଲେ ଆମକୁ କିଏ ଆରୁ ଆହା କରବା? ନାନୀ ଦେଖ, କ୍ୟାମେରା ବାଲା କେନ୍ତା ହେଇ ପଡ଼ିଅଛି। ହେନ୍ତା କା? ତୁଇ ନାଇଁ କଲେ ସାହା କିଏ କରବା? ହେ ମା, ମୁଇଁ ଡାକୁଛେ ବନ ତାରି। ମାମୁକୁ, ଇ ମାକେ ଡାକୁଛେ ବନ ତାରି। କେ ହେଲେ ନ? ଆଉ ସତେ କାଁ? କାକର ପଡୁଛେ କି ରେ ମା? ହଁ। ଇ ମାମୁ, ଇ ମା ଗୋ ମା ମୋର୍। ଏ ମାମୁ, ମାହେଶ୍ୱରୀ ମା ନିକେ ପଡ଼ିଗଲାନ, ଇ ମାକେ ଡାକ ଦଉଛେ ଆରୁ। ଇ ଡାକୁଛେ ମୁଇଁ, ଡାକୁଛେ ଗୋ, ଡାକୁଛେ ମା, ନାଇଁ ଶୁନୁଛୁ। ହେ ମା, ମା ବୋଲି ଡାକୁଛେ ମା ଗୋ। ମୋର୍ ମା ଗୋ, ମୋର୍ ମା ଗୋ, ଏ ତୁଇ ନାଇଁ ପାରୁଛୁ କା ଶୁନି, ତୁଇ ନାଇଁ ପାରୁଛୁ କା ଶୁନି? ଇ ତୋର୍ ଗୁଡ଼ିଆ ଗୋ ମା ଡାକି ଡାକି, ଡାକି ଡାକି ମରିଯିମି। ତୋର୍ ଗୁଡ଼ିଆ ଗୋ ମା ଡାକି ଡାକି, ଡାକି ଡାକି, ଡାକି ଡାକି ମରିଯିମି। ମା ଲାଏ ରେ। କାଁ ହେଲା ଯେ? ମା ଲାଏ। ଇ ମା। ଜୀବନ ସହବା ନେ, କାଁ କରବ, ଥଣ୍ଡା ଲାଗଲା ନା ଇଆଡ଼େ। ଇ ମା ସିନା ଜାନବା ପୁତ୍ରର ବେଦନା। ସେ 10 ମାସ 10 ଦିନ ଗର୍ଭେ ଧରି କରି ଜନମ କରୁଛେ। ହୟ, ହୟ। ଆମକୁ ଏଡ଼ଖିନୁ। ବୁଆ। କେନେ ମାରବ ଗୋ? କେନେ ମାରବ? ସିଧା ମଝି ମଝି ମାରି ଦିଅ। ହୟ ଗୋ। ତମର ହାର ରେ ବୋଲୁଛେ। ଇ ମାମୁ। ମାର, ମାର, ଭଲସେ ମାର। ଇ ବାବୁଟା ଖାଇ ଖାଇ କରି ଭୁସ୍କି ଗନି ନ। ଏ, ତମେ ବି କୁଚେଇ ହ, ଜଲଦି କୁଚେଇ ହ। ଏ, ସାର୍, ଚୁପ୍, ଚୁପ୍। ହଏ ଗୋ, ହେଟା ଭଲସେ ମରେ ହ ବୋଲୁଛେଁ। ମାମୁ ଗୋ। ଆରେ, ମତେ ଖରାପ ଭାବଛ, ମୁଇଁ କେତେ ଭଲ ପାସି ଜାଣିଛ ତମକେ? ୟା ବାଗୋ। ମୋର ଛାତି ଠାରୁ ମୋର ହୃଦୟ ଠାରୁ ଭଲ ପାସି। ମେଲା ଖାଉ, ଖୁସୁର ହେଡ଼େ। ହୃଦୟ ଠାରୁ ଭଲ ପାଉଛି। ମେଲା ଖାଉ, ମୋର ଘତା ଜାନଲେ କୁରକୁଟି କରିଦେବା। ଗରମ ହେଲାନ, ଗରମ ହେଲାନ। ୟା ବାଗୋ। ଥଣ୍ଡା ହେଇକରି ଗରମ। ଇ ମାମୁ, ଯେ ଏଡ଼ଖିଟାକୁ ଏଡ଼ଖି କରୁଛେ, ତାର ଛାତିର ରକତକେ ଆମକୁ କ୍ଷୀର କରି କରି ପିଉଛେ। ପିଉଛେ। ସେ ଯଦି ଆମର ଡାକ୍ ନି ଶୁନବା, ଶୁନବା କି? ଏଟା ସକାଳ ପାଲେ ତ 19-20ରେ ଶେଷ ହେଇଯିବା। ହେନ୍ତା କାଁ? ହଁ। ଇଟା ବୋଲଛୁ। 19-20 ବଲା ବଲେ ସେ। ହେନ୍ତା କାଁ? ମାମୁ ଗୋ। ଇ ମାମୁ। ହଏ ଗୋ, 10 ମାସ ଗର୍ଭେ ଧରି ଗୋ ଜନନୀ। ଜନମ ମତେ ଦେଇଥିଲୁ ମା। ତୋର ଛାତିର ରକତକେ ମାଖି କରି ଗୋ ମା, ମତେ ବିରାହେ ତୁଇ। 10 ମାସ ଗର୍ଭେ ଧରି ଗୋ ଜନନୀ, ଜନମ ମତେ ଦେଇଥିଲୁ ମା। ତୋର ଛାତିର ରକତକେ ମାଖି କରି ଗୋ ମୋର ମା, ମତେ ବିରାହେ ଖୁଏଇଥିଲୁ। ତୁଇ ନି କଲେ ସାହା କିଏ କରବା ମା? ତୁଇ ନି କଲେ ସାହା କିଏ କରବା? ତୁଇ ନି କଲେ ସାହା କିଏ କରବା? ହେନ୍ତା କାଁ? ମୋରଟା ତିନସୁରିଆ କସି ରେ। ହେନ୍ତା କାଁ? ହେ ମା ମୋର୍ ଡାକୁଛେ ପନତ ପାରି। ବୁଆ, ତୁଇ ତ ଜହ ଉତ୍ପାତ ହଉଛୁ ଆଜି। ମୁଇଁ କେନ୍ତା ଆସେ ଜାନଛୁ କି? ହଁ। ମୁଇଁ ଚିତ୍ ପାଗଲିଆଟା। ପାଗଲଟା ତୁଇ? ହଁ। ଇନେ କାଁ କରୁଛୁ? ଗଣେଶ ପୂଜା ଦିନ ହିସାବ କରୁଥା। 31 ନମ୍ବର। କରୁଥୁସି ଯେ, କରୁଥୁସି ଯେ, କେତେବେଲେ ବନ୍ଦ ନି ହେ। ମା। ଏ ମା, ହେଲେ ନି ହେଲେ 64 ଖାଚେନ, 68। ତୋର ବୁଆର ଖାଚେନ ଗା, ଅଡ଼ସୁଆ। ଉତ୍ପାତ ହେଇଯାଉଛେ। ଏ ମାମୁ। ବେଲେ ଇ ମା ଶୁଣୁଛ? ଏ ମା, ପାସ୍କେ ପାସ୍କେ, ମୁହେଁକେ ମୁହେଁ ହେଲେ ନା ପୁତା। ହଁ। ଏ ଗୁଟେ କାନ୍‌ଟେ ପାସରି ଦେଇକି ଯେ ନି ଶୁନବା। କାଣା? ହେ ଫୁଲ୍ ଯୁଡ଼େ କାଁ କାଁ ନି ଆନଲୁ ଟୁରି? ଏ ବୁଆ, ଫୁଲ୍ ତ ଝୁମରି ଯାଇଥିଲା ନ। ଖାଲି ଗୋଡ଼ୁକେ ଧରିଛୁ। ହେ ଫୁଲ୍ ଯୁଡ଼େ ହେ ଲମ୍ ଲମ୍ଟା ନି ଆନିଥିତୁ। ହେ ଶୁନିଥିତେ। ଏ ଲମ୍ଟା। ହଁ। ହେଟା ଆନିଥିଲେ ଶୁନିଥିତେ। ହେନ୍ତା କାଁ? ଆନିଥିତୁ ଲମ୍ଟା, ହଲେଥିତୁ, ହଲେଥିତୁ, ହଲେଥିତୁ ଆର୍ କୁଚି ଦେଇଥିତୁ। ହେନ୍ତା କାଁ? ହଁ, ହଁ। ହେ ମାଗୋ ସୁନାତନର ଦଇନି ମା। ହେ ମା ମୋର୍ ସୁନାତନର ଦଇନି। ଇ ତୋର୍ ଗୁଡ଼ିଆ ଘେ, ଇ ତୋର୍ ଗୁଡ଼ିଆ ଘେ, ଇ ତୋର୍ ଗୁଡ଼ିଆ ଘେ ଗୋ ମା ଡାକି ଡାକି, ଡାକି ଡାକି, ଡାକି ଡାକି ମରି ଯିମି। ଇ ତୋର୍ ଗୁଡ଼ିଆ ଘେ ଗୋ, ଗୁଡ଼ିଆ ଘେ ଗୋ ମା ଡାକି ଡାକି, ଡାକି ଡାକି, ଡାକି ଡାକି ମରି ଯିମି। କାଣା ହଉଛେ ବା? ମତେ ତ ଏନ୍ତା କରସି। କେଡ଼େ ଶସ୍ତ୍ର ଦେଖୁଛୁ ଗା ରେ ମା। କେଡ଼େ ଉତ୍ପାତ ହଉଛେ। ଏ ବାରି ପାରୁ ସେ ଫାଲେ ସିଆ ବାରି ନି ପାରୁ। ହେନ୍ତା କାଏଁ? ନା ଭାଇ। ଯେ ମାମୁଁ ଗୋ। ଶୁନଲେ? ଯେ ତମକେ କେନ୍ତା ଲାଗଲା ବୋଲୁଛେଁ? ମତେ ଶୁନଲା ଶୁନଲା ଏନ୍ତା ଲାଗଲା। ତମକୁ କେନ୍ତା ଲାଗଲା? ମତେ ନେଇ ଶୁନଲା ଭଲିଆ ଲାଗଲା। ତୋର କାନେ କାଁ ହେଇଛୁ ଯେ? ଆ? କାଁ ହେଇଛୁ? କାଁ କର, ଗୁଏ ତେଲ ନି ପାବାନି ଯେ ଘୁସରା ତେଲ ଦଉଛେଁ। ହେନ୍ତା କାଏଁ? ଏ ମାମୁଁ, ଇ ମା ଯଦି ଛୁଆର ଗୁହାରି ନି ଶୁନବା, ହଁ, ଶୁନବା କିଏ? ଆର୍ କିଏ ଶୁନବା ବୋଲୁଛେ ପୁତା? ହେତିର୍ ଲାଗି ମୋର୍ ଡାକ୍ ଶୁନଲେ ନ। ଆ? ମୁଇଁ ଯିମି ନ କାଁ ବୋଲଛେଁ। କାଁ ବଏଲ? ଘରକେ। ମା, ଶୁନଲେ କି ନି ଶୁନଲେ ଘରକେ ଯିମି ବୋଲୁଛ ରେ ମା। ଆର୍ କାଁ କରମି ନେ? ଯେ ଯିବାଟା ଯିବ, ତୁମେ ଇ ଫାଲେ କେରେ ହତ। ସିଧା ଠିଆ ହୋ। ମା, କେତେ ଚାଲଲାନ? ବାରି ହଉ ଗେଜି। ମାମୁଁ ଗୋ, ଇ ତୁମେ ଏନ୍ତା କାଁ କରି ହେସ ବୋଲଛେ? କାଁ କହୁଁ ରେ ମା, ମୋର୍ ବୁଆ ତ ଏନ୍ତା ବସରା କରିଦେଇଛେ। ଯେ ତୁମର୍ ମା କାଣା ଖାଇକରି ତମକୁ ଜନମ କରିଥିଲା? ମୋର୍ ମା ନିର୍ଗୁଲି ପୁଟାରେ ଜନମ କଲା। ନିର୍ଗୁଲି। ମୋର୍ ସକାଲ ପାରା ଡଣ୍ ଭଲିଆ କର। କେନ୍ତା ଲାଗଲା ତମକୁ ଯେ? ଅର୍କେଷ୍ଟ୍ରା। ତମକୁ ଅର୍କେଷ୍ଟ୍ରା କଲା ଏନ୍ତା ଲାଗଲା କେଁ? ସତେ? ଇଟା ତ ପିଲାକରଟା ହୋ ଅର୍କେଷ୍ଟ୍ରା ନା ଭାଇମାନେ। ଏ ମାମୁଁ। ଏଥର ଯବାନୀକେ ଦେଖି କରି ଉଡ଼ି ଗଲା ବୋଲ। ମୋର୍ ଲୁଙ୍ଗି ଟେକି ମୁତି ପକାନି। ସତେ? ଇଟା ବଲାଙ୍ଗୀରିଆ ଶୁଣ ପିଲାକରଟା। ହେନ୍ତା କେଁ? ଏକବାର ଖୁଟି ଜାମ ନି ହେଲା, ନି ହେଲା, ପଛାଡ଼ୁ ଜାନ ପଡୁଛି। ଇଟା ବଲାଙ୍ଗୀରିଆ ଶୁଣ ପିଲାମାନେ। ହଁ। ନାଇଁ ଜନା ପଡ଼ବା। କିଏ ଆଚ୍ଛା। ପାୱାର କେତେ ଅଛେ ବଲାଙ୍ଗୀରର। ହେଲା ନି ହେଲା, ଖୁଟି ଜାମ ନି ହେଲା, ପଛାଡ଼ୁ ଟାନବୁ। କାଁ କରି ଲଢୁଛନ୍ ଜାଣିଛୁ? କାଣା ରେ ମା? ଇ ପିଲା ଯାହା କରୁଛେ ସବୁ ତାହା ହଉଛେ। ହେଟା ବି ବଲାଙ୍ଗୀରିଆ ନା? ନା ଗୋ, ଯେତେବେଲେ ବି ଟୁଚ୍ କରି ପଲେଇ ଆଉଛନ୍। ଆସବେ ନାଇଁ। ତାକର୍ ଲାଗି ହେମାନେ ହେନ୍ତା ହଉଛନ୍। ମା, ତମେ ଆଙ୍ଗ ମାରୁଛ, ନି ଆସବେ। ହେନ୍ତା କାଁ? ଭଲ ପାଏବ। ଇ ମାମୁଁ। ଇ ମୋର ବଲାଙ୍ଗୀରିଆ ପିଲାମାନେ। ଏ ବାଗୁ, କାଁ ହଉଥିଲ କରଛ? ଟିକେ ବସରା ହଉଥିନି। ହେନ୍ତା କାଁ? ରାସ୍ତା କେନ୍ତା ଅଛେ ବୋଲୁଥିନି ମୁଇଁ। ଇ ମୋର ବଲାଙ୍ଗୀର ସିଟି ବାଲା। କାଇ ଯେ? ଓ, ହୋ, ହୋ। ଇ ମୋର୍ ଟୁପି ବାଲା। ହଁ, ହଁ। ଇ ମୋର୍ ଅଳସିଆ ପିଲା। ଏ ମା, ତୋର କେଡ଼େ କେଡ଼େଟା ପାହି ଭାଙ୍ଗିଛି। କାଣା? କାଣା ଭାଙ୍ଗି? କେଡ଼େ କେଡ଼େଟା କାଣା ଭାଙ୍ଗିଗଲା? କାଣା? ଇ ମାମୁ, ଇ ମୋର ବଲାଙ୍ଗୀରିଆ ପୁଲିସ ବାଲା। ହଁ। ଇ ମତେ ଘାଟି ସାନି ମଲା ଗୋ। ଇ ମାମୁ, ଇ ବାଟେ ଘାଟେ, ଇ ବାଟେ ଘାଟେ, ଇ ବାଟେ ଘାଟେ ଲାଇନ ମାଲା। ଲାଇନ ମାରିଲେ ବି ଏଖଲା ଝନେ। ଆରେ ହେଟା ଆମର ବୁଲେଟ ବାଲି ମାନେ ଯେନ୍ ଅଛନ୍। ଏ ମାମୁ, ଯଦି ବିହା ହେବୁ, ବରାତ୍ ଯିବୁ, ହଁ। ଜଣେ ବିହା ହଉଥିସି, ହଁ। ହେରେ ଦୁଇ ଟ୍ରକ୍ ଯାସନ୍, କାହିଁ ଯାସନ୍? କାହିଁ ଯାସନ୍, ନି ଜାନବା। ମେଲା ଖାଉ ମାନେ ପବନ ଖାଇ। ଯାହା ଥିବ ହୁନ୍ଦଲା ହୁନ୍ଦଲା କରି ଆସବାର୍ ଲାଗି। ହେନ୍ତା। ବେଲେ ଇଟା ବର ପିଲା ବୋଲେ। ଇଟା ବର ପିଲା, ତମେ କୁନିଆ। ଗଡ଼ସୁଆ। ଆର୍ ସେଟା ଆମର ନାତିର୍ ପାର୍ଟି, ମୁଇଁ ବଜାବାଲି। ଇଟା ବରାତି ପାର୍ଟି ନି କେଁ? ଆର୍ ଇଟା ବଇଛନ୍ ବର ପିଲା। ଆମେ ଠୁକସୁ, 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 ଖାଇକରି ଫେନ୍ ଠୁକସୁ। ହେନ୍ତା କାଁ? ଠୁକୁଥିସୁ ନ। ଏ ମାମୁ, ଇ ମୋର୍ ବଲାଙ୍ଗୀରିଆ ପିଲାମାନେ, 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 ପିଲାମାନେ। ମୋର୍ ବଲାଙ୍ଗୀରିଆ ପିଲାମାନେ, ହାୟ ରେ। ମୋର୍ ବଲାଙ୍ଗୀରିଆ ପିଲାମାନେ, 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 ପିଲାମାନେ। ମୋର୍ ବଲାଙ୍ଗୀରର୍ ପୁଲିସ ବାଲା, ଇ ମୋର୍ ବଲାଙ୍ଗୀରର୍ ପୁଲିସ ବାଲା, ଇ ମୋର୍ ବଲାଙ୍ଗୀରିଆ ପିଲାମାନେ ସବେ ଯାକର୍ ହିରୋ ରେ ଘିଚି ନେ ବଲଖାନ୍। ଇ ସତେ ଘିଚି ନେ ହେସନ୍ ବଲଖାନ୍। ଇ ମୋର୍ ବଲାଙ୍ଗୀରିଆ ପିଲାମାନେ ସବେ ଯାକର୍ ହିରୋ ରେ ଘିଚି ନେ ହେସନ୍, ଇ ଘିଚି ନେ ହେସନ୍, ମୋର୍ ଘିଚି ନେ ହେସନ୍ ବଲଖାନ୍। ହଏ ଗୋ ମାମୁ, ଘିଚି ନେ ହେସନ୍, ଆର୍ ଘିଚି ନେ ହେସନ୍, ଇ ଘିଚି ନେ ହେସନ୍ ବଲଖାନ୍। ଏ ବୁଆ ଗୋ। ଇଟା ବଲାଙ୍ଗୀରିଆକର୍ ସନକଟା। ଏକ୍ସରସାଇଜ କରୁଛୁ କାଁ? ତମେ ଏନ୍ତା ଏନ୍ତା କରୁଛ କିନି? ଆମରଟା। ନା ଗୋ, ଇ ଗାଡ଼ଛା କେନୁ ଧରି ଆନିଛ? ତୁଇ ନି ଜାନବା। ନାଇଁ କି? ଇଟା ନି ହେଲେ ବି ବାବଲୁର ଚଲା ପରେ ରେ ମା। ହେନ୍ତା କାଁ? ତାର ଟ୍ରିପଲ ହେଲେ ମୋଟା ଚଉବଲ ଦେସି ମୁଇଁ। ହେନ୍ତା କାଁ? ଏକବାର ଖାଞ୍ଚୁଥିମି ଯେ ଖାଞ୍ଚୁଥିମି। ଇ ମାମୁ। କେତେବେଲେ ନି ବାହାରେ। ହେନ୍ତା କାଁ? ଏକବାର। ଇ ମୋର୍ ବଲାଙ୍ଗୀରିଆ ପିଲାମାନେ ସବେ ଯାକର୍ ଘିଚି ନେ ହେସନ୍, ମୋର୍ ଘିଚି ନେ ହେସନ୍ ବଲଖାନି। ଝଟକାଟେ ଦେମି, ଫାଲକେ ଆସ। ଝଟକାଟେ ଦେଲେ ମୋର୍ ଭାଇ ମାନେ ଖରାପ ନି ଭାବନ। ନା, ଖାଚମି କେନ୍ତା କରି? ଏ ବାଗୁ। ଏ ହେ! ପଲେଇ ଆଲୁ ସୋନପୁର। ହଁ, ହଁ, ହଁ। ଭେଟ ପଡଲୁ ବଲାଙ୍ଗୀରରେ। ନାଇଁ ପଡତି। ପଲେଇ ଆଲେ ଝାରକୁ। ହଁ। ଏ ହେ! ପାନି ପାଉଁ ଚିପି ଦେଲୁ ହଏ ଗୋ ଦୂତୀ। ହଏ, ହଏ, ହଏ। ପାନି ପାଉଁ ଚିପି ଦେଲୁ ହଏ ଗୋ ଦୂତୀ। ହଏ। ଚିଡ଼ିଆ ଛାପ ବନ୍ଦ ହେଇଗଲା ମୋର୍ ଠାନୁ। କାଁ ହେଲା? ଏ ହେ! କାଁ ବୋଲୁଛୁ? କାଁ ବୋଲୁଛେ? କାଁ ବୋଲୁଛୁ ହଏ ଗୋ ଦୂତୀ? ହଏ ଗୋ। ତଲେ ଦେଇଛୁ ମୁତି। କାଣା? ଏ ଲେଟ୍ରିନ୍ ଘର ସରକାର। ଲେଟ୍ରିନ୍ ଘରର ସରକାର। ଖେତ ଭାଲକା ନେଇ ମିଲଲା ହଏ ଗୋ ଦୂତୀ। ଖେତ ଭାଲକା ନେଇ ମିଲଲା ହଏ ଗୋ ଦୂତୀ। ଆମର ବଲାଙ୍ଗୀରିଆ ପିଲା ଶୁଣ, ଯାହିଁ ଧରେ ତୋତେ କାଁ ଅଭାବ ଲାଗା ରେ ମା। ଏ ବୁଆ ର ତ। କଲ? ଘୁଞ୍ଚି ଥୁଇ ଦେଇଛେ। ଥୁଇ ଦେଇଛେ ରେ। ନା, ତମରଟା ବଢ଼ିଆ ହଲସି ଗୋ। ହେନ୍ତା କାଁ? ମା, ବଢ଼ିଆ ହଲସି ତମରଟା। ଏ ମାମୁ। ଓ! ଏଇ ମୋର୍ ବଲାଙ୍ଗୀରିଆ ଗଲା। ହଁ। ଇହାଦେ? ଇହାଦେ?